ମାନେ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ ମା ପରମେଶ୍ୱରୀ। ଆପଣ ମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣ ମାନେ ବହୁତ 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 ଭଲ୍ ଥିବେ। ତ ଆମେ ମାନେ ବି ଭଲ୍ ଅଛୁଁ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା, ଆଜିର ବ୍ଲଗ୍‌କେ। ତ ମୁଇଁ ଇହାଦେ ନାସ୍ତା ବନାମି, ନାସ୍ତାରେ କାଣା ବନାମି ଆଉ କାଣା କାଣା ଦେମି, ପୁରା ପ୍ରୋସେସ୍ ଦେଖାମି। ତ ଭିଡିଓକେ ବିନା ସ୍କିପ୍ କରି କରି ଦେଖିବେ। ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଦେଖୁନ୍, ଆମର ଉତ୍ପତିଆ ବାବୁ କେନ୍ତା କାଣା ଖେଲୁଛେ। बंदूक मारेगा क्या? बंदूक मारेगा। ନମସ୍ତେ। ଇଟା ଆମର ବାବୁ କେତେ ଉତ୍ପାତ ହଉଛେ ଦେଖୁନ୍। ତ ଚାଲୁନ୍, ଆମେ ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଚାଲୁନ୍। ନାସ୍ତା ବନାମି ବେଲେ ଏଇଟା ଦେଖୁନ୍, ଚନା ସିଝେଇକି ରଖିଦେଇଛେଁ। ଏଇଟା ଆଲୁ, ଏଇଟା ଅଟା, ଇଆଡ଼େ ଏଇଟା ତେଲ ଗରମ ହେଇଗଲାନ, ତରକାରୀ ବନାମି। ଇଟା ଆମେ ନାସ୍ତା କରି ସାରଲୁନ। ନାସ୍ତା କରି ସାରଲେ ପରେ ଚାଲୁନ୍ ରନ୍ଧାବଢ଼ାକେ ଷ୍ଟାର୍ଟ କର୍ମା। ଇଟା ମୁଇଁ ଯେନ୍ କପଡ଼ା କାଚିଥିଲି, ଇହାଦେ ଶୁଖାବାର୍ ଲାଗି ନେମି। କପଡ଼ା ପୁରା ଶୁଖି ଯାଇଛେ। ତ ମୁଇଁ ଯାଏସିଁ କପଡ଼ା ଶୁଖାମି, ଫିର୍ ଭିଡିଓକେ ଷ୍ଟାର୍ଟ କର୍ମା। ଆଜ୍ ରନ୍ଧା ବଢ଼ା କର୍ମି, ରନ୍ଧା ବଢ଼ାରେ ମୁଇଁ କାଣା କାଣା ରାନ୍ଧମି, କାଣା କାଣା ବନାମି, ପୁରା ଦେଖାମି। ଚାଲୁନ୍, ଭିଡିଓକେ ଆଗକେ ବଢ଼ାମା। ଏ ଦେଖୁନ୍, ଆମର୍ ବାବୁ ଖାଉଛେ ତାଲି, ଏତେ ବେଲ୍ ହେଲାନ। ଭଲ୍ ଲାଗୁଛେ ବାବୁ? ପୁରା ମୋବାଇଲ ନାଇଁ ଦେଖିଲେ ନାଇଁ ଖିଆ ପୁରା। ମୋବାଇଲ ଦେବାରଟା ଖରାପ ବି ଆଏ ଯେ। ଏଟା ମୁଇଁ ରାନ୍ଧି ରୁନ୍ଧା ସାରିଲିନ, ଇହାଦେ ଆମେ ଖାଏମୁ। କିଛି ନା ବନେଇ, ମୁଇଁ ଖାଲି ଦାଲ୍ ବନେଇ ଦେଇଛେଁ, ଆଉ ଶୁଖୁଆ ଭାଜି ଦେଇଛେଁ, ଆଉ ସକାଲେ ତରକାରୀ ବନେଇଥିଲି, ଏଟା ଥିଲା। ମା ଘରେ ବି ନାଇଁନ, ବୋଲେ ଆମେ ଖାଲି ଆଜ୍ଞା ଘରେ ମୁଇଁ, ବାବୁ ଆଉ ନାନୀ ଅଛୁଁ। ବୋଲେ ଏଇଟା ଆମେ ଇହାଦେ ଖାଏମୁ, ମୁଇଁ ଭାତ ବାଢ଼ୁଛେଁ। ମା ପୁଅ ଦୁଇ ଜଣ ଖାଉଛୁଁ। ଫିର୍ ଇହାଦେ ଖାନା ପିନା ସାରି ସାରିଲେ ଆମେ ସେଦିନ ମିନି ବ୍ଲଗ୍ରେ ମୁଇଁ କହିଥିଲି କି ଆମେ ଏଇଟା ଶାଢ଼ୀ ଘିନି ଆସିଥିଲୁ, ତ ଶାଢ଼ୀ ଆମେ କାଁ ହେଲେ ଘିନି ଯାଇଥିଲୁ ଯେ ବତଉଛେଁ। ତ ଆମେ ବରଗଡ଼ ପଲ୍ଲୀଶ୍ରୀ ମେଲାରେ, ଧନୁଯାତ୍ରାରେ ପଲ୍ଲୀଶ୍ରୀ ମେଲା ଲାଗ୍ସି, ତ ସେନୁ ଆମକୁ ଷ୍ଟଲ୍ ମିଲିଛେ ବେଲେ ଆମେ ସମସ୍ତେ ଶାଢ଼ୀ ପିନ୍ଧିକରି ଯିବାର୍ ଲାଗି, ସେଥିର୍ଲାଗି ଆମେ ଶାଢ଼ୀ ଘିନି ଯାଇଥିଲୁ। ଆଉ ଆଜି ଆମେ ହାତ ତିଆରି ଖାଦ୍ୟ ମାନେ ବନେଇ କରି ନେଇକରି ଯିବାର୍ ଅଛେ। ତ ଚାଲୁନ୍ ଦେଖାମୁ ଆମ ବରଗଡ଼ରେ ପଲ୍ଲୀଶ୍ରୀ ମେଲା କେନ୍ତା ହେସି, କାଣା କାଣା ହେସି ଯେ ପୁରା ଭିଡିଓକେ ଦେଖବେ। ତ ଇଟା ଦେଖୁନ୍, ଆମେ ପଲ୍ଲୀଶ୍ରୀ ମେଲାକେ ନେଇକରି ଯିବାର୍ ଲାଗି ଚିପ୍ସ ଛାନୁଛୁଁ, ଆଉ ନଲି ଘରେ ସିଲ୍ କରି କରି ନେମୁ, ଆଉ ସେନ ସେଲ୍ କରମୁ। 10ଟା ମେମ୍ବର କିଛି ନା କିଛି ସମସ୍ତେ ନେଇକରି ଯିବାର୍ ଅଛେ। ତ ଚାଲୁନ୍, ପଲ୍ଲୀଶ୍ରୀ ମେଲା କେନ୍ତା ଥିସି, କିଏ କିଏ କାଣା କାଣା ଆନସନ୍ ଆଉ କେନ୍ତା ହେସି ଯେ ପୁରା ଦେଖାମି ଭିଡିଓରେ। ତ ଭିଡିଓକେ କଣ୍ଟିନ୍ୟୁ କରୁନ୍, ଚାଲୁନ୍ ଦେଖମା। ସମସ୍ତେ ଆମେ ଯାଉଛୁଁ, ଚାଲୁନ୍ ଦେଖାମି ପଲ୍ଲୀଶ୍ରୀ ମେଲା ବରଗଡ଼ ଧନୁଯାତ୍ରାରେ କେନ୍ତା ପଲ୍ଲୀଶ୍ରୀ ମେଲା ଲାଗ୍ସି ଯେ, ଚାଲୁନ୍।